ଦର୍ଶକ ବନ୍ଧୁ, ନମସ୍କାର। ଯଦି ଆପଣ ଜଣେ ଚାଷୀ ଧାନ ଚାଷ କରବାର୍ ଲାଗି ଯାଉଛନ୍, ଦେଖୁନ୍, ପ୍ରତ୍ୟେକ ଚାଷୀର ମନ ଭିତରେ ଗୁଟେ ପ୍ରଶ୍ନଟେ ରହିଥିସି ଯେ ଯେନ୍ସି ବି ମୁଇଁ ଧାନ କରୁଛେଁ, କେତେ ବର୍ଷ ଗୁଟେ ଧାନକେ, ଗୁଟେ ଭେରାଇଟିକେ କେତେ ବର୍ଷ ମୁଇଁ କରବାର୍ କଥା, କେବେ ମୁଇଁ ବଦଲାବାର୍ କଥା? କାଏଁ ବର୍ଷେକେ ବଦଲାବାର୍ କଥା, କାଏଁ 2 ବର୍ଷେ ବଦଲାବାର୍ କଥା, 4-5 ବର୍ଷେ ବଦଲାବାର୍ କଥା, କେନ୍ ସମିଆ ତକ୍ ମୁଇଁ ଗୁଟେ ଧାନକେ କରିପାରମି? ଅନେକ ଯେନ୍ ପ୍ରଶ୍ନ ରହିଛେ, ଇତାର ପୁରା ଡିଟେଲ ଭିଡିଓ ଆର୍ ତାର ଡାଉଟ୍ କ୍ଲିୟର ଆମେ ଆପଣଙ୍କୁ ଇ ଭିଡିଓରେ କରବାର୍ ଲାଗି ଯାଉଛୁଁ, ଯେନ୍ଟା କି ଜାନଲେ ଆପଣ ଧାନ ଭେରାଇଟି ବାଛଲା ବେଲକେ ବହୁତ ହେଲ୍ପଫୁଲ୍ ହେଇପାରବା, ଆପଣ ଆର୍ ଗୁନ୍ଦଲି ନାଇଁ ଯିବେ। ପୁରା ଯେନ୍ ଧାନ କରୁଛନ୍ ସେଟା ଠିକ୍ ଅଛେ କି ଠିକ୍ ନାଇଁ, କେତେ ଦୂରେ ବଦଲାବାର କଥା ପୁରା ଆରାମସେ ଜାନି ପାରବେ। କୁରେପୁଲ ଟିଭି ଚାଷ ସମ୍ପର୍କିତ ଭିନେ ଭିନେ ପ୍ରଶ୍ନର ସମାଧାନ ସବୁବେଲେ କରବାର୍କେ ଆସୁଛେ, ଆଗକେ ବି ଇଟା ଜାରି ରହେବା। ଆସୁନ୍, ପୁରା ଡିଟେଲ ଜାନତେଲ୍ ଯିମା। ଦେଖୁନ୍, ଆମର ଅନେକଟେ ଚାଷୀ ଭାଇମାନେ ଅଛନ୍, ଗୁଟେ ଗୁଟେ ଧାନକେ ବର୍ଷ ବର୍ଷ କରିଥିସନ୍, ଯେନ୍ଟା କି ଆଗକେ ଯାଇକରି କମ୍ ଆୟ ହେଇଥିବା, ଅନେକଟେ କ୍ଷତିରେ ପଡ଼ିଥିସନ୍। ସେଥିର୍ଲାଗି ଦର୍ଶକ ବନ୍ଧୁ, ପହଲା ଆଗ ଆମକୁ ଜାନବାକେ ପଡ଼ବା ଯେ ଆମେ କେନ୍ କେନ୍ ଭେରାଇଟି ମାନେ ଆମେ କରବାର୍ ଲାଗି ଯାଉଛୁଁ। ଦେଖୁନ୍, ଆପଣଙ୍କ research variety, high yield variety, improve variety, ଇଟା ଗୁଟେ କ୍ଲାସ୍‌ର ବଏଲେ ହେବା। ଇ ସବୁ ଧାନ ଇଟା ରିସର୍ଚ୍ଚ ଭିତରେ ଇଟା ଯାଉଛେ। ଆର୍ ଗୁଟେ ହେଲା ହାଇବ୍ରିଡ୍, ଯେନ୍ଟା କି ଶଙ୍କର ଧାନ ବୋଲିକିରି କୁହାଯାଉଛେ, ଆର୍ ଗୁଟେ ହେଲା ଦେଶୀ ଭେରାଇଟି। ଇ ଯେନ୍ ଧାନ ମାନେ, ଇ ଭିତରୁ ଆପଣ କେନ୍ ଧାନ କରୁଛନ୍, ସେଟାକେ ଆପଣ ନିର୍ଦ୍ଧାରିତ କରବେ। ବେଶୀ କରି ଆମର ଚାଷୀମାନେ ରିସର୍ଚ୍ଚ ଭେରାଇଟି କରୁଛନ୍, ଯେନ୍ଟା କି ଅଧିକ ସବୁ ଲାଭ ପାଇ ପାରୁଛନ୍। ପ୍ରକୃତରେ ଦର୍ଶକ ବନ୍ଧୁ, ବିଶେଷଜ୍ଞ ଆର୍ ବୈଜ୍ଞାନିକ ତଥ୍ୟ ସେ ଦୃଷ୍ଟିକୋଣରୁ ଦେଖବାକେ ଯଦି ଆମେ ଯିମା ବେଲେ, ଯଦି ଆମେ ରିସର୍ଚ୍ଚ ଭେରାଇଟି କରୁଛୁଁ, କିଛି ନାଇଁ ହେଲେ 10 ବର୍ଷ ତକ୍ ଇଟାକେ ଆମେ କରିପାରମା। କେତେବେଲେ ତକ୍ କରିପାରମା? ଯଦି ସେ ଧାନର ଆନୁବଂଶିକ ଶୁଦ୍ଧତା, ରୋଗ ସହଣୀ ଶକ୍ତି, ଗଜା ଧାରଣ ଶକ୍ତି ଇଟା ଯଦି ଭଲ୍ ଅଛେ, ଇଟାକେ ମାନେ ଜେନେଟିକ୍ ପ୍ୟୁରିଟି ହେଲା, resistant of disease, pest control, ଇଟା ଇଂଲିଶରେ ବୋଲା ହଉଛେ। ଇଟା ସାଇଣ୍ଟିଫିକ୍ ମାନେ ଇ ଜିନିଷକେ ବୁଝେଇଥିସନ୍। ଯଦି ଇ ତିନିଟା ଠିକ୍ ଯଦି ଅଛେ, ଆପଣ 10 ବର୍ଷ ତକ୍ ଆରାମସେ ଗୁଟେ ଧାନକେ କରିପାରବେ। ତାର ବାହାରେ ପ୍ରଶ୍ନ ଆସୁଛେ, ଆମେ କେତେ ବର୍ଷ ଇଟାକେ କରିସାରଲାନ। ଆର୍ ଦେଖୁନ୍, କେତେଟା ଧାନ ମାନେ ଅଛେ ଯାହାର କି ଆନୁବଂଶିକ ଶୁଦ୍ଧତା, ଜେନେଟିକ୍ ପ୍ୟୁରିଟି ପ୍ରାୟ 20 ବର୍ଷ ତକ୍ ଯାଇଛେ। ସେ ପ୍ରକାର ଧାନ ଯଦି ଆପଣ କରୁଛନ୍, ଆପଣ 20 ବର୍ଷ ବି କଲେ ବି କିଛି ଅସୁବିଧା ନାଇଁ ହୁଏ। ଇଟା ହଉଛେ ତା ମାନେ ବିଶେଷଜ୍ଞ ଜ୍ଞାନ, ମାନେ ଏକ୍ସପର୍ଟ ମାନେ ଯେନ୍ଟା କହୁଛନ୍ ବୋଲିକିରି ଆମେ କହେମା। ତାର୍ ପରେ ଆସଲା, ଯଦି ଆପଣ ହାଇବ୍ରିଡ୍ ମାନେ କିସମ କରୁଛନ୍, ଇଟା ମାନେ ଥରେ କରବେ, ତାର୍ ସେନୁ ଯେନ୍ ବିହନ ବାହାରବା ସେଟାକେ ଆଗକେ ଲଗା ନାଇଁ ଯାଏ। ଇଟା ବି ଆପଣ ମାନେ ମନେ ରଖବାକେ ପଡ଼ବା। ଯଦି ଆପଣ ଇ ପ୍ରକାର ବିହନ ଯଦି ରଖିଛନ୍, ସେ ବିହନକେ ଭୁଲରେ ବି ନାଇଁ ବ୍ୟବହାର କରବାରଟା ଠିକ୍ ହେବା। କାଏଁ ଲାଗି ଆପଣଙ୍କର ପିଲ୍ ସବୁ ଛୋଟ ଆସବା, ଯେନ୍ ଖେଣ୍ଡ ଆସବା ମାଇ ଖେଣ୍ଡ ବଡ଼ ହେଇଯିବା, ବାକି ଖେଣ୍ଡ ମାନେ ସବୁ ଛୋଟ ଛୋଟ ହେଇଯିବା। କାଣା ହେସିନୁ, ଇଟାକେ ଯେତେବେଲକେ ତାର୍ ଜେନେଟିକ୍ କ୍ରିଏସନ୍ ହେଇଥିବା, ମଦର ପ୍ରଜାତି ମେଲ୍ ପ୍ରଜାତି ଭିତରେ ଅଦଲ ବଦଲ ହେଇଯାଇଥିସି। ଇଟା କେତେ କେତେ ଇ ଭିତରେ ଅଛେ, ଆମେ ଖାଲି ଏତ୍କି ଜାନବାର କଥା ଯେ ହାଇବ୍ରିଡ୍ ଆମେ ଥରେ ବ୍ୟବହାର କରବାରଟା, ଆର୍ ସେ ବିହନକେ ଆପଣ ଆଗକେ ଫେର୍ ନାଇଁ ଲଗାବାର କଥା। ହାଇବ୍ରିଡ୍‌ଟା ବି ଆପଣ ଅଧିକ ବର୍ଷ ତକ୍ ଯଦି ମାନେ କରୁଛନ୍, ଇ ତିନି ଯଦି ଶୁଦ୍ଧତା ଅଛେ। ଆର୍ ତାରପରେ ଦେଶୀ କିସମ ଆପଣ ସବୁ ସମିଆକେ ଲଗାବେ, ଇଥିର୍ ଉପରେ କିଛି ଇଏ ନାଇଁ ସେ। ଇଟା ତ ଗଲା ଆମର ବିଜ୍ଞାନର କଥା, ଆମର ବିଶେଷଜ୍ଞ କଥା। କିନ୍ତୁ ଚାଷୀ ଦେଖୁନ୍, ବିଶେଷଜ୍ଞ ମାନେ ଇଟା ହଉଛନ୍ ମାନେ ଥିଓରିରେ, କିନ୍ତୁ ଚାଷୀ ହଉଛେ ପ୍ରାକ୍ଟିକାଲ, ଯିଏ କି ବିଶେଷଜ୍ଞ ଜ୍ଞାନକେ ନେଇକିରି ଚାଷରେ ଉପଯୋଗ କରୁଛେ। ସେମାନେ କାଣା କହୁଛନ୍, ତାକର୍ କଥାକେ ଯଦି ଆମେ ଦେଖମା, ଚାଷୀ ଯେନ୍ଟାକେ ପ୍ରମାଣ କରୁଛେ ଯେ ପ୍ରକୃତରେ ଇ ଧାନ ଏତ୍କି ବର୍ଷ ବଢ଼ିଆ ରହୁଛେ ବୋଲିକିରି ଯଦି ସେଟାକେ ଦେଖମା, ଗୁଟେ ଚାଷୀର ତା ମାନେ ତାର୍ ଏକ୍ସପିରିଏନ୍ସ, ସେ ଜିନିଷକେ ଆମକେ ନିଘା ଦେବାକେ ଯଦି ସେ ଉପରେ ବେସ୍ କରିକିରି ଆମେ କହେମା ବୋଇଲେ, ଗୁଟେ ରିସର୍ଚ୍ଚ ଧାନକେ ଆପଣ 3ରୁ 4 ବର୍ଷ କରବାରଟା ସବୁନୁ ଇଟା ଚାଷୀ ପ୍ରମାଣ କରୁଛନ୍। ପହଲା ବର୍ଷ ବଢ଼ିଆ ଆୟ ହେବା, 2 ବର୍ଷ ତାନୁ ଟିକେ ଅଧିକ ଆୟ ହେବା, 3 ନମ୍ବର ବର୍ଷ ଆହୁରି ଟିକେ ଅଧିକ ଆୟ ହେବା, ଆପଣଙ୍କର 4 ନମ୍ବର ବର୍ଷ ତକ୍ ଯାଇପାରେ। 5, 6 ଆଡ଼କେ ଚାଷୀ କହୁଛନ୍ ଯେ ଆୟ କମି କମି ଆସିଯିବା ଆର୍ ରୋଗ ସବୁ ଡେଭଲପ୍ ହେଇଯିବା, ମାନେ ନୂଆ ନୂଆ ରୋଗ ମାନେ ସେ ଜାଗାରେ ଆସିକରି ଲାଗି ଯାଉଛେ। ଇଟା ହଉଛେ ଚାଷୀର ପ୍ରମାଣ। ଦେଖୁନ୍, ଇ ଦୁଇଟାକେ ଆମେ ଦେଖଲା, ଚାଷୀର ପ୍ରମାଣକେ ଦେଖଲା ଆର୍ ବିଶେଷଜ୍ଞ କଥାକେ ବୈଜ୍ଞାନିକ ଦୃଷ୍ଟିକୋଣରୁ ଦେଖଲା। ଏବେ ଆମେ କାଣା କରବାର୍ କଥା? ଆପଣ ଇ ଜାଗାରେ କାଣା କରବେ? ଗଲା ବର୍ଷ ଆମେ କେନ୍ ଧାନ କରିଥିଲା, ମାନେ କ୍ରପ୍ ହିଷ୍ଟ୍ରିକେ ଆପଣ ଦେଖବେ। ଆମେ ଅନେକ ଭିଡିଓରେ କହେସୁଁ ଯେ ଚାଷୀର ଧାନ ଭଲ୍ ଆୟ କରବାର୍ ଲାଗି ଆପଣଙ୍କର କ୍ରପ୍ ହିଷ୍ଟ୍ରିର ନିହାତି ଦରକାର ଅଛେ। ଆପଣ ଗଲା ଥର ଯେନ୍ ଧାନ କରିଥିଲେ ଆୟ ବଢ଼ୁଛେ କି କମୁଛେ? ଯଦି ଆୟ ବଢ଼ୁଛେ, ଆପଣ କଣ୍ଟିନ୍ୟୁ କରିନେବେ। ଯଦି ରୋଗ ମାନେ ବେଶୀ ହେଇଗଲାନ, ଆୟ କମିଗଲାନ ବୋଇଲେ ଆପଣ ଧାନକେ ବଦଲାବାର ସମୟ ଆସିଗଲାନ ବୋଲିକିରି ଇଟା ଆପଣ ଜାନି ନେଇଯିବେ। ବୋଇଲେ ସେଥିର୍ ଲାଗି ଆପଣ କାଉଣ୍ଟ କରବେ ଯେ କେତେ ବର୍ଷ ଆପଣ ଇ ଧାନକେ କରି ସାରିଲେନ। ଏତ୍କି ଯଦି ଜାନିଗଲେ ଆପଣ ଜାନିଯିବେ ଯେ ଧାନ ତା ମାନେ ବଦିଲବା କି ଧାନକେ ନେଇ ବଦଲାଲେ ବି ଚଲବା। ଇଟା ହେଲା ମେନ୍ ଟ୍ରିକ୍। ତାର ବାହାରେ ଦର୍ଶକ ବନ୍ଧୁ, ଆପଣଙ୍କର ଜମି ଏରିଆ, ପାଣିପାଗ ଆର୍ ପରିବେଶ, ଇ ତିନିଟା ଜିନିଷ୍। ଆର୍ ଗୁଟେ କଥା ବି ଆପଣ ସବୁବେଲେ ସୋର୍ ରଖୁନ୍, କେନ୍ସି ଧାନକେ ଆପଣ ହଠାତ୍ ନେଇ ବଦଲାବେ। ପହଲା ଟ୍ରାଏଲ୍ ନେବେ, ଆର ବର୍ଷ ଯାଇକିରି ବନେ ହିସାବରେ କରବେ। ନାଇହେଲେ ଧରୁନ୍ ଆପଣଙ୍କର ପାଣିପାଗ, ଆପଣଙ୍କର ପରିବେଶରେ କେନ୍ ଧାନ ଯଦି ସୁଟ୍ ନେଇ କରୁଥିବା, ଅସୁବିଧା ହେଇଥିସି। ଏତ୍କି ଜିନିଷ୍ ଯଦି ଆପଣ ଧ୍ୟାନ ରଖୁଛନ୍, ଆପଣଙ୍କର ଆୟକେ କେହି ବି କମ୍ କରବାରେ କିଛି କରି ନାଇଁ ପାରେ। ନିହାତି ଇଟାକେ ଧ୍ୟାନ ଦେବେ ବୋଲି ଆଶା।